ଖଟା। ଗାଁର ଦେଶୀ ଗୁପଚୁପ୍। ଗୁପଚୁପ୍ ଖାଇଲା ପରେ ହେଭି ଯେନ୍ତା ଲାଗ୍ସି, ହେତ୍କି ହେଭି ବି ନାଇଁ ଲାଗ୍ବା। ମାନେ ଯଦି ଖାଇବେ ବେଲେ ଏକା ସାଙ୍ଗେ 50-60 ଟଙ୍କାର ବି ଖାଇଦେବେ, ଏତେ ଲାଇଟ୍ ଅଛି ଯେ। ହେଇଗଲା? କେନ୍ତା ଅଛି ଖଟା ପାଏନ୍? ପାଖାପାଖି 20-30ଟା ଖାଇ ଦେଇଥିମି ନା ହୋ? 50 ହେଲା। 50 ଟଙ୍କାର ଖାଇଦେଲି ନ। ଖଟା ପାଏନ୍ କେନ୍ତା ଅଛି? ବଢ଼ିଆ ଅଛି। ଦେଶୀ ବାଲା ହେ। ରାଗ କରିବନି। ଇଟା ହଉଛେ ଜର୍ଡା ବସ୍ ଷ୍ଟାଣ୍ଡରେ ନାନୀ ଜଣେ ବିକୁଛନ୍ ଗୁପଚୁପ୍, ଦେଶୀ ଗୁପଚୁପ୍, ଯେନ୍ଟା କି ମଠିଆ ବାଲା। ଆଗରୁ ଯେନ୍ଟା ଦେଖବାର୍ ଲାଗି ମିଲୁଥିଲା, ମଠିଆ ବାଲା ଯେନ୍ ଖଟା ପାଏନ୍ ରଖିକରି ଗୁପଚୁପ୍। ଆଜି ଡେଟ୍ରେ ତ ଆଉ କେନ୍ସି ଆଡ଼େ ଏନ୍ତା ମଠିଆ ବାଲା ପାନି ରଖଲା ବାଲା ଗୁପଚୁପ୍ ଆଉ ନାଇଁ ଦେଖବାର୍। ଆଉ ନିଜେ ଇଟା ବନାଲା ଗୁପଚୁପ୍ ମାନେ ଅଛି। ଇଟା ଆମେ ଆସିଛୁଁ କୁଚିଣ୍ଡାରୁ 20-25 କିଲୋମିଟର ହେବା, ଲେକିନ୍ ଇଟା ସୁନ୍ଦରଗଡ଼ ଡିଷ୍ଟ୍ରିକ୍ଟରେ ଯାଉଛି, କୁସ୍ମି ପାଖେ ନାନୀଙ୍କର ଷ୍ଟଲଟା ଅଛି। ଜର୍ଡା ଗାଁର ନାଁ ଏ। ଆଉ ଆଲୁ ଆନବ, ଜଲଦି ଯା। ଇଟା କେନ୍ ଜାଗା ଏ ନାନୀ? ଜର୍ଡା ବାବୁ। ଜର୍ଡା। ହଁ, ଜର୍ଡା, ଇଟା bus stand, Jorda bus stand hospital. Jorda bus stand. ନା, ବସ୍ ମାନେ ଉତରୁଛେ ନାଇଁ? ହଁ। ଇଟା ଆମର ସୁନ୍ଦରଗଡ଼ ଡିଷ୍ଟ୍ରିକ୍ଟରେ ଯାଉଛି। ବୋଇଲେ ଆପଣ କାଣା ସକାଲେ ସନ୍ଧ୍ୟା ଦୁଇ ବେଲା ଗୁପଚୁପ୍ ବିକସନ୍ କି ସକାଲ ବେଲେ ଖାଲି? ନା, ସକାଲୁ ବନାସୁଁ, ଗାଧି ଆସି, ଆଉ ଖାଇକିରି ପଲେଇ ଆସି। ପଲେଇ ଆସନ୍। ସନୁ ବେଲେ ବୁଡ଼ା। ବୋଇଲେ ଇଟା ସବୁ ନିଜେ ବନଉଛନ୍? ହଁ, ନିଜେ। ଆଉ ପାନିଟା କାଣା ତେତେଲ ଖଟା ପୁରା? ତେତେଲ ଖଟା। ଅଦା, ଲେସୁନ, ମିର୍ଚା। ତାରପରେ ଅଛି ଜଲଜିରା। ଜଲଜିରା। ଆଉ ଏନ୍ତା ପତରରେ ହିଁ ଦେସନ୍, ଏନ୍ତା ମୁଡ଼ି କରି ଖାଏସନ୍? ନାଇଁ, ଚଖନି ବି ଆନସି ଯେ ଆଜି ମୁଇଁ ଭୁଲି ଗଲି ଟିକେ। ଓହୋ। ନାଇଁ, ଏଇଟା ବି ଭଲ୍ ହେ, ଦେଶୀ ୱେରେ। ଏଇଟା କାଏଁ ପତର ହେ? ସରଗି ପତର। ସରଗି ପତର। ହଁ। ଏଇଟା ଜଙ୍ଗଲରୁ ତୁଲି କରି ଆନସନ୍ କି କିଏ ଆନି ଦେସନ୍? ଆମର୍ ଶାଶୁ ଏଛନ୍ ଆନସନ୍। ହଁ, ହଁ। ବେଲେ ଏଇଟା ସକାଲୁ ବିକସନ୍ କେତେ ବଜେ ତକ୍? ସକାଲୁ 6 ବଜେ, ସକାଲୁ ବୋଲେ 10 ବଜେ। 10 ବଜେନୁ 6 ବଜେ ତକ୍, ସନ୍ଧ୍ୟା ତକ୍। ପୁରା ଡ୍ୟୁଟି ହେଇଯାଉଛେ ନ। ହଁ, ହଁ। ପୁରା ଦିନ ଭେର୍। ହଁ। ଆଉ ବେଲେ ଆପଣଙ୍କୁ କିଏ ସାହାଯ୍ୟ କରସନ୍ କି ଆପଣ ଏକଲା? ତାର ବାପା ଅଛନ୍। ହଁ। କେନ୍ତା ଅଛି ଟେଷ୍ଟ? ବଢ଼ିଆ, ପୁରା ମଠିଆର ପାନି। ଥଣ୍ଡା ବି ଲାଗୁଛେ। ପ୍ଲସ୍ ବଢ଼ିଆ, ଏଇଟା ପୁରା ଗାଁର ହିସାବ ଥି ବହୁତ ବଢ଼ିଆ ଅଛେ। କ୍ରିସ୍ପି ଅଛେ ପୁରା ଭଲ। କ୍ରିସ୍ପି ଅଛେ, ମସଲା ବି ବଢ଼ିଆ ଲାଗୁଛେ। ହେଇଗଲା? କେନ୍ତା ଅଛି ଖଟା ପାଏନ୍? ପାଖାପାଖି 20-30ଟା ଖାଇ ଦେଇଥିମି ନା ହୋ? 50 ହେଲା। 50 ଟଙ୍କାର ଖାଇଦେଲି ନ। ଖଟା ପାଏନ୍ କେନ୍ତା ଅଛି? ବଢ଼ିଆ ଅଛି। ଦେଶୀ ବାଲା ହେ। ରାଗ କରିବନି। କଞ୍ଚା ମିର୍ଚା ନାଇଁ ହେଲେ ମଜା ନାଇଁ ଲାଗେ। ମଜା ନାଇଁ ଲାଗେ। ତାରପରେ ଚଟନି ଧର। ଏ ବାବୁ, ଧର ଗୋ। ଗାଁର ଦେଶୀ ଗୁପଚୁପ୍। ଖଟା ପାନିଟା ଜବରଦସ୍ତ ଅଛେ। ଟାଉନରେ କାଣା କି ଗୁଣ୍ଡ ମାନେ ପକେଇ ଦଉଛନ୍ ତ। ହଁ, ହଁ। ବେଲେ ସେ ଗୁଣ୍ଡରେ ଆଉ ସେ ଫ୍ଲେଭର ନାଇଁ ଦେଶୀ ବାଲା। ହଁ। ସେ ଖଟା ପାନି ଯେନ୍ ତେତେଲର ଆଉ ଟେଷ୍ଟ ନାଇଁ ହେବାର। ହଇ। ତେତେଲର ଯେନ୍ ଅସଲି ଯେନ୍ ସ୍ୱାଦଟା ଅଛି, ସେଟା ଆସୁଛେ। ହଇ, ହଇ। ନାଇଁ ତ ଇନ କାଣା ଜଲଜିରା ଆଉ ସେ ଗୁଣ୍ଡ ମସଲା ମାନେ ପକେଇ ଦେସନ୍। ହଁ। ହେଥିଲାଗି ଏତେ ଭଲ୍ ନାଇଁ ଲାଗେ। ଆମରଟା ସବ୍ ଜଲଦି। ଏଟା କାଁ ସରଗି ପତର କହିଲ ନା? ହଁ, ସରଗି ପତର। ସରଗି ପତର ନିଜେ ଟିପିଛ? ହଁ, ନିଜେ ଟିପିଛୁ। ବଢ଼ିଆ ଅଛେ। ମେନ୍ ହଉଛେ ମଠିଆର ସ୍ୱାଦ ବି ଆସୁଛେ, ତାର ସାଙ୍ଗେ ସାଙ୍ଗେ ଯେନ୍ ଏନଭାୟରମେଣ୍ଟ ଅଛେ, ସେଟା ବି ସେ ଟେଷ୍ଟକେ ଆହୁରି ବଢ଼ଉଛେ। ଆଉ ଏନ୍ତା ବେଶୀ ମସଲା ମୁସଲି ନାଇଁ, ବଢ଼ିଆ ଅଛି। ଯେନ୍ତା ଅଦା ଲେସୁନ ଦେଶୀ ୱେରେ ଯେନ୍ତା ବନା ହେସି, ହେନ୍ତା ହିଁ ଟେଷ୍ଟ ଅଛି। ସବ୍ ପାଏନ୍ ଫିକି ଦେସନ୍, ମୁଇଁ ଫିକବାର୍ ବି ନାଇଁ, ପିଇ ଦଉଛେଁ ପରେ। ଗୁପଚୁପ୍ ଖାଇଲା ପରେ ହେଭି ଯେନ୍ତା ଲାଗ୍ସି, ହେତ୍କି ହେଭି ବି ନାଇଁ ଲାଗ୍ବା। ମାନେ ଯଦି ଖାଇବେ ବେଲେ ଏକା ସାଙ୍ଗେ 50-60 ଟଙ୍କାର ବି ଖାଇଦେବେ, ଏତେ ଲାଇଟ୍ ଅଛି। ଟିକେ ବନାବାର କଥା। ବନାବାର କଥା ତ। ଯେ ଝାଲ ନି ଖାଇବାର ଲୋକ, ଝାଲ ହେଇଗଲା। ବନାବା ଅଲଗା ଟିକେ। ରସ ହେଲା। ଖଟା। ମସ୍ତ ଲାଗୁଛେ ଖଟା। ବଢ଼ିଆ। ତ ଠିକ୍ ଅଛେ, ଏନ୍ତା ହିଁ ନୂଆ ନୂଆ ଭିଡ଼ିଓ ଦେଖବାର୍ ଲାଗି ଚ୍ୟାନେଲ୍କେ ଲାଇକ୍ କରୁନ୍, ସବସ୍କ୍ରାଇବ୍ କରୁନ୍। ଫେର୍ ନୂଆ ଜାଗାରେ ଭେଟ୍ ପଡ଼ମା, ହେତ୍କି ବେଲେ ତକ୍ ବାଏ ବାଏ।